ଶ୍ରୀ ହସ୍ତେ, ଆର୍ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେଇ ମୋର ପତିତ ଭକତ ବିଜ୍ଞାନୀ କୈବର୍ତ୍ତ, ସେଇ ତ୍ରେତୟା ଯୁଗରେ ରାମଚନ୍ଦ୍ରଙ୍କର ପାଦକେ ଧୋଇଦେଲା। ଧୋଇ ସାରିକରି କେନ୍ତା କଲା ଜାନଛ? ତାର ଗାମଛାରେ ରାମଚନ୍ଦ୍ରଙ୍କର ପାଦକେ ଯେତେବେଳେ ପୁଛି ଆନିଛେ, ଆଚ୍ଛା, ଆଚ୍ଛା। ରାମଚନ୍ଦ୍ର କାଣା କଲେ? କାଣା କଲେ? ସେ ଗାମଛାକେ ରାମଚନ୍ଦ୍ର ଦୁଇ ଫାଲ କରି ଚିରିକରି ଥୁଇଦେଲେ। ହେଲେ କେନ୍ତା କଲେ ସେ ଦୁଇ ଫାଲ କରି ଜାନଛ? କେନ୍ତା କଲେ? ଗୋଟେ ଭାଇ ଆସିକରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆହା। ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ କଣ୍ଠ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାଙ୍କ ଚରଣପଦ୍ମରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ହରି ବୋଲ। ସେ ଦୁଇ ଫାଲ କରି ରାମଚନ୍ଦ୍ର କାଣା କଲେ ସେ ଗାମଛା? କାଣା କଲେ? ଆରେ ଫାଲେ କଥିପର ମୁଣ୍ଡରେ ବାନ୍ଧିଲି ରେ, ଫାଲେ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଳରେ ନୀଳାଚଳ ପତିରେ ପତିତ ପାବନ କଲି। ହେ ବିପିନ କହି ଆର୍ ଭକ୍ତ ଭାବଗ୍ରାହୀ, ହେ ବିପିନ କହି ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଆର୍ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଛନ୍, ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରେ। ସଖା, ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଇ ମର୍ତ୍ତ୍ୟମଣ୍ଡଳେ ଦେବତା ଜନ୍ମ ହେଲେ ବି ନି ବଞ୍ଚେ। ମନୁଷ କଥା ଛାଡ଼। କେନ୍ତା? କେନ୍ତା ବେଲେ? ହଁ। ଯେକୌଣସି ଦୁର୍ଗା ପୂଜା ହଉ, ଗଣେଶ ପୂଜା ହଉ, କିମ୍ବା ଲକ୍ଷ୍ମୀ ପୂଜା ହଉ, ସଖା, ପ୍ରଥମେ ଆନବେ କାଣା? ମୂର୍ତ୍ତି। ଆଚ୍ଛା। ତାପରେ ବ୍ରାହ୍ମଣ ଡାକବେ, ବ୍ରାହ୍ମଣ ଜୀବନ୍ୟାସ ମନ୍ତ୍ର ଦେଇଦେବା, ହଁ, ହଁ। ହୋମ ପୁଡ଼େଇ କରି। ହଁ। ତାପରେ କାଁ କରବେ, 2-4 ଦିନ ପରେ ନେଇକରି ବିସର୍ଜନ କରିଦେବେ। ବୋଲେ ମହାପ୍ରଭୁ ଜିନ୍ତା, ମହାପ୍ରଭୁ ମଲା କେନି? ହେଟା ତ ହାମା ହେ ପକେଇଦେବେ ବୋଲେ ଆର୍ କାଁ ବଞ୍ଚିବା ବିଚରା। ତ ସଖା, ତେଣୁକରି ଚୈତନ୍ୟ ମହାପ୍ରଭୁ କହିଛନ୍। କାଁ ବୋଲଛନ୍? ବାବୁରେ, କାଣା ଲେଖିଛେ ଜାନଛ? ଏ ମନ ଜାନି ତାରା ଗୀତା, ଆର୍ ମିଛ ମାୟାର ସଂସାର। ଇଟା ହଉଛେ ମିଛ ମାୟାର ଦୁନିଆ। ଇ ମିଛ ମାୟାର ଦୁନିଆରେ ଆମେ ଘାଣ୍ଟି ହଉଛୁ, କାଣା ଜାନଛ? ମୁଇଁ ମୁଇଁ ବୋଲି ଜଣେ ଦେଖାକି ଖାଉଛୁ, ଭାଉକା ମାରୁଛୁ ରେ ଫୁଟାନି ମାରୁଛୁ। ଟିକେ ହାତକେ ଗୁଡ଼କେ ଯଦି ପହଞ୍ଚି ଗଲା, ଇ କଲି ଯୁଗର ଲୋକକେ ଆର୍ ଛିଁ ପାରବୁ ଭାଇ? ନାଇଁ ଛୁଇଁ ପାରବୁ ବା। ହେନେ ଠିଆ ଉଠିଥିବା। ହେଁ? ବାବୁରେ, ମୁଇଁ ମୁଇଁ ବୋଲି ଜଣେ ଦେଖାକି ଖାଉଛୁ ରେ, ଭାଉକା ମାରୁଛୁ। ଏନ୍ତା ଦିନେ ପଡ଼ବା ଯେ, ତୋର ତ ଭାଙ୍ଗିଛି ବାଲାଡ଼, ଗେଲଗା, ଗେଲଗା, ଗେଲ। ଏ ମନ ଜାନି ତାରା ଗୀତା ମିଛ ମାୟାର ସଂସାର। ଏ ମନ ଜାନି ତାରା ଗୀତା ଦୁଇ ଦିନିଆ ଖେଲ ଘର। ଏ ମନ ଜାନି ତାରା ଗୀତା ମିଛ ମାୟାର ସଂସାର। ବାବୁରେ, ଇଟା ମିଛ ମାୟାର ଦୁନିଆ, ଇଟା ଦୁଇ ଦିନର ଖେଲ ଘର। ତେଣୁକରି କବି ଏକ ପଦ ଲେଖିଛନ୍, ଜଞ୍ଜାଳ ଜାଳରୁ ବେଣଂ, କାଳରୁ ବେଣଂ ଧୀବରା, ସଂସାର ସିନ୍ଧୁରୁ ବେଣଂ, ମୀନରୁ ବେଣଂ ମାନବା। ଜଞ୍ଜାଳ ହେଲା ଗୋଟେ ଜାଳ, କାଳ ମାନେ ହେଲା ଏ ମୃତ୍ୟୁ। ଜଞ୍ଜାଳ ଜାଳରୁ ବେଣଂ, କାଳରୁ ବେଣଂ ଧୀବରା, ସଂସାର ସିନ୍ଧୁରୁ ବେଣଂ, ମୀନରୁ ବେଣଂ ମାନବା। ଇ ସଂସାର ଗୋଟେ ସିନ୍ଧୁ ସହିତ ସମାନ। ସିନ୍ଧୁ ବୋଲେ? ସମୁଦ୍ର। ସମୁଦ୍ର ଭିତରେ ଯେନ୍ତା ମାଛ ଛାଡ଼ିଦେଲେ ଚହଲୁଥିସି, ଇ ସଂସାରରେ ଆମେ ଚହଲୁଛୁ। ଆଚ୍ଛା, ଆଚ୍ଛା। ବାବୁରେ, ହେ ଜାଲ ଭିତରେ ମାଛ ଯେନ୍ତା ପଡ଼ଲେ, ଯଦି ଜାଲରେ ମାଛ ପଡ଼ିଗଲେ କାହିଁ ନି ହେଇପାରେ, ମନୁଷ ଜଞ୍ଜାଲରେ ଫସିଗଲେ କାହିଁ ନି ହେଇପାରେ। ତୁଇ ଯଦି ଭୁଲି ଯାଉଛୁ, କଥାବାର୍ତ୍ତା ନାଇଁ ମାନବାର, ଆନବ ବିହା କରିଦେମା ବୋଇଲେ ରହିଲୁ ସଜା କିନି ହାତକେ। ହେଁ? ଆର୍ କାଣା, କାହିଁ କିଛି କାମ ନାଇଁ କରୁଥିଲେ ପୁଅ ମାରେ ବୋହି ଯିବୁ ହେତକେ। ତାମିଲନାଡୁ ଗଲା ବେଲକେ ବି ତାମିଲନାଡୁ ପଲେଇ। ବାବୁରେ, ହେତକେ ତୋର କୁଟୁମ ବାଟୁମ ଛାଡ଼ିକି ତାମିଲନାଡୁ ବି ପଲେଇ ଯିବୁ। ତ ସଖା, ତେଣୁକରି ଚୈତନ୍ୟ ମହାପ୍ରଭୁ କହିଛନ୍, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଛବିଳ ମଧୁ ବର୍ଣ୍ଣବୋଧରେ କବି ଏକ ଲେଖିଛନ୍, ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ଆଚ୍ଛା, ଆଚ୍ଛା। ତେଣୁକରି ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ତୁଇ ଯେନ୍ କର୍ମ କରୁଛୁ, ହେ କର୍ମ ବାବୁରେ ନାଇଁ ଚଲେ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ମତେ ଚଟକନଟେ ପିଟି ଦେ, ତୁଇ ବଡ଼ ଲୋକ ନାଇଁ ହେଇପାରୁ। ହେଲେ ଏନ୍ତା ଦିନେ ପଡ଼ବା ଯେ ତୁଇ ମେଢା ବାଟେ ପାଇବୁ, ଯେ ହେଟାକେ ପିଟିଥିଲି ବୋଲି ତୁଇ ନାଇଁ ଜାନୁ। ହେନ୍ତା ଦେଖାବା। ବାବୁରେ, ସଖା, ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ। ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ହେନ୍ତି ନି ପଡ଼େ ବଇଁଶୀଟା। ହେନ୍ତି ନି ପଡ଼େ ବଇଁଶୀଟା ବୋଲଛେ। ସେଲେ ଖିଜଲେ ନି ହୋଏ ବାବୁ। ବାବୁରେ, ଯାହା ବି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ ରେ, ତୋର ଲାଗି କରୁଛୁ। ଏ ଦୋଷ ନାଇଁ ଦେବୁ ଆର୍ କାହାକେ, ଏ ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୋକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖିବେ ଲୋକେ। ବାବୁରେ, ଗୋଟେ ଆଜ୍ଞା ଆସିକି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କର ସର୍ବମଙ୍ଗଳ କରନ୍ତୁ ଭଗବାନ ଆନନ୍ଦ କୁମାର। ତାଙ୍କ ଛଡ଼ା ଆବଦ୍ରେ ବିଶ୍ୱ କରନ୍ତୁ ଆନନ୍ଦ କୁମାର। ବାବୁରେ, ଦିନଟେ କାଣା ହେଇଥିଲା, ଭଗବାନକେ ଜଣେ ମାରି ଦେଇଥିଲା। ଆର୍ ଭଗବାନଟେ ଭଗବାନ ହେଇକିରି ଫେର୍ ଲୁକି କରି କାମ କରିଥିଲେ। ଭଗବାନ ଲୁକିକରି କାମ କରିଥିଲେ, ଫେର୍ ଭଗବାନକେ ଜଣେ ଫେର୍ ମାରି ଦେଇଛେ। ହଁ, ହଁ। ବୋଲେ? କେନ୍ତା ହେଇଥିଲା ଜାଣିଛ? କେନ୍ତା ହେଇଛେ? ଲୁକି ଲୁକି କରି ମାରିଥିଲେ ରାମ, ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଆରେ ସେଥୁ ଲାଗି ବୋଲି ହେ ସୁମନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। କେନ୍ତା, କେନ୍ତା, ବୁଝି ପାରିଲି ନାଇଁ। ନାଇଁ ପାରିଲୁ? ତୁଇ କାଣା ହେଲେ ବୁଝବୁ? ତୁଇ ତ ଲୋକକେ ବୁଝଉଛୁ ରେ ବା, ତୁଇ କାଣା ବୁଝବୁ? ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ବୋଲେ ଆଗାଡ଼ିଆ ନି ପାରିଲେ। ତୁଇ ତ ମହା ମୁସ୍କିଲା କଥା କହେବୁ। ଆଗାଡ଼ିଆ ନି ପାରିଲେ, ଭଗବାନ ଗୁଟେ ଆଗାଡ଼ିଆ ନି ପାରନ୍। ଆରେ ଯେତେବେଳେ ସୁଗ୍ରୀବ ସଙ୍ଗେ ରାମଚନ୍ଦ୍ର ମିତ୍ର ଭାବ କଲେ, ସୁଗ୍ରୀବ ବରଦାନ ମାଗିଥିଲା ରାମଚନ୍ଦ୍ରଙ୍କୁ। କାଁ ବୋଲି? ପ୍ରଭୁ, ଯଦି ତମର ସାଙ୍ଗେ ମୁଇଁ ମିତ୍ରତା କରମି, ମୋର ଗୁଟେ ବାକ୍ୟ ରଖବ। କେନ୍ଟା? ସତ୍ୟ ସତ୍ୟ ତ୍ରିବାର ସତ୍ୟ କହିଲେ ରାମଚନ୍ଦ୍ର। ଆଚ୍ଛା। ସିଓର, ତମର ବାକ୍ୟ ରଖମି ବୋଇଲେ। ହଁ, ହଁ। ଯେ ପ୍ରଭୁ, ଏଁ? କେନ୍ଟା? ହେ କିଷ୍କିନ୍ଧା ରାଜ୍ୟକେ ଆଚ୍ଛା। ବାଲି ନିଜେ ରଖିକରି ଆବରିକରି ରଖିଛେ, ମତେ ପିଟି ମାରିକରି ଖେଦି ଦେଇକରି, ହଁ, ହଁ, ହଁ। ମୋର ରାଜ୍ୟକେ ଯଦି ମତେ ଦେଇ ପାରବ ବୋଲେ ତମର ସାଙ୍ଗେ ମିତ୍ରତା କରମି ବୋଇଲେ। ବେଶ, ବେଶ। ବାବୁରେ, ତେଣୁକରି ରାମଚନ୍ଦ୍ର ସତ୍ୟ ସତ୍ୟ ତ୍ରିବାର ସତ୍ୟ କଲେ ଯେ, ଆଚ୍ଛା। ରାମଚନ୍ଦ୍ର ଚିନ୍ତା କଲେ, କାଁ ବୋଲି? ତୁଇ ମୁଇଁ ଯଦି କିଛି ଶତ୍ରୁତା ନିନ, ହଁ, ହଁ। ତୋତେ ପିଟି ଆବାର ଲାଗି ମୋର ହାତେ ବଢ଼ବା କି? ନାଇଁ ବଢ଼େ। ତ କେନ୍ତା କରମି? କେନ୍ତା କରମି ବୋଲେ ପଛ ଆଡ଼ୁ ଭାଗ ଟିକେ ଆପତ୍ତି କରମି। ବାବୁରେ, ହେନ୍ତା କଥା। ରାମଚନ୍ଦ୍ର ଆର୍ ବାଲି ତ କିଛି ଶତ୍ରୁତା ନି ଥାଇ ତାକର। ହଁ। ତେଣୁକରି ରାମଚନ୍ଦ୍ର କାଣା କଲେ? ହଁ। ଲିମ୍ବ ଗଛ ବାହାଡ଼ ତଲେ ଲୁକଲେ, ଆର୍ ଶରବିଦ୍ଧରେ ବାଲିକେ ମାରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ହେଲେ ବାଲି ପୁଅ ଅଙ୍ଗଦ ମନେ ଚିନ୍ତା କଲା। କାଁ ବୋଲି? ଭଗବାନଟେ ହେଇକିରି ମୋର୍ ବୁଆକେ ମାରିଦେଲା, ମୁଇଁ କାଁ କରି ପାରମି? ହଁ, ହଁ। ଯଦି ସାଧାରଣ ଲୋକଟେ ଯଦି ହେଇଥିତା, ହଁ। ଆନି ରଖିଥିତି। ହଁ, ମୁଡ ମୁଡା ପିଚକେଇ ଦେଇଥିତି ବୋଲେ। ନିଜର ବୁଆକେ ଜଣେ ପିଟି ଦେବା, ତୁଇ ସମ୍ଭାଲି ପାରବୁ କେଁ? ତାହା ବୋଲି ହେ, ପୁଲିସ ଯଦି ଥିବାର, ପୁଲିସ ଥାପରେ ତୋର ବୁଆକେ ପିଟି ଦେଲେ, ପୁଲିସକେ ତୁଇ ପିଟି ପାରବୁ କେଁ? ପୁଲିସ ନେଇ ନେଇକରି ବାନ୍ଧି ଦିଏ ଭିତରେ। ତ ବାବୁ, ହେନ୍ତା କଥା, ଯେତେବେଳେ କି ରାମଚନ୍ଦ୍ର ମାରିଦେଲେ ବାଲିକେ, ବାଲି ପୁଅ ଅଙ୍ଗଦ ମନେ ଚିନ୍ତା କଲେ ଯେ କେନ୍ତା କରି ପ୍ରତିଶୋଧ ନେମି ବୋଲିକରି। ଆଚ୍ଛା, ଆଚ୍ଛା। ରାମଚନ୍ଦ୍ର ଅନ୍ତର୍ଯାମୀ ପୁରୁଷ, ରାମଚନ୍ଦ୍ର ଜାନି ପାରିଲେ ଅଙ୍ଗଦର କଥା, ବାବୁରେ ଅଙ୍ଗଦ, ତୁଇ ତେନ୍ ମନ ଯେନ୍ଟା ଭାବୁଛୁ, ହେଟା ଦ୍ୱାପର ଯୁଗରେ ସତ୍ ହେବା। ଆଚ୍ଛା, ଆଚ୍ଛା। କେନ୍ତା ଦ୍ୱାପର ଯୁଗରେ ସତ୍ ହେବା? କେନ୍ତା? ମୁଇଁ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେମି। ଆର୍ ମୋର୍ ଯଦୁବଂଶକେ ମାରିକି ମୁଇଁ ଶିଆଲି ଲଟାରେ ଦୁଲି ଦୁଲୁଥିମି। ସେଇ ସମୟରେ ତୁଇ ତୋର ନାଁ ହେଇଥିବା ସୁମନ୍ତ ଶବର, ଜାରା ଶବର ଘରନେ ତୁଇ ଜନ୍ମ ହେଇଥିବୁ। ତୋ ଶରବିଦ୍ଧରେ ମୁଇଁ ମରମି ବୋଲିଥିଲେ। ସେଥିର୍ଗୁନୁ ଗୁଟେ ଶବର, ସେଇ ସୁମନ୍ତ ଶବର କୃଷ୍ଣଙ୍କୁ ମାରିଥିଲା ବୋଲିକିରି ଦାରୁ ବ୍ରହ୍ମ ରୂପରେ ଜଗନ୍ନାଥ ଧାମ, ଜଗନ୍ନାଥ ରୂପରେ, ଦାରୁ ବ୍ରହ୍ମ ରୂପରେ ନୀଳାଚଳ ଧାମରେ ମୁଇଁ ଆସିକିରି ବସିଛେ। ଅବତରଣ ହେଲ ବୋଲ। ବାବୁରେ, ତ ସଖା ବୁଝିଲ? ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେତୁ ଲାଗି ବୋଲି ସୁମନ୍ତ ଶବର, ଆରେ ମାୟା କଲା କାହ୍ନୁକେ ରେ ବାବୁ, ମାୟା କଲା କାହ୍ନୁକେ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ ରେ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୋକେ। ବାବୁରେ, ଆର୍ ଦିନଟେ କାଣା ହେଇଥିଲା? ଆରେ ଯୌବନର କରବେ କାନ୍ଦାରି ମାଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। କେନ୍ତା? ଆରେ ସେଥୁ ଲାଗି ବୋଲି ତାର 100 ପିଲା, ଆର୍ ମଲେ ହେ ମହାଭାରତରେ, ଗେଲଠୁ ମଲେ ହେ ମହାଭାରତ। ମୁଇଁ ଟିକେ ବୁଝି ପାରିଲି ନାଇଁ ଗୋ। ବାବୁରେ, ଯୌବନ ଗର୍ବରେ 16-17 ବର୍ଷ ହଉଥିବା ଝିଅ କିବା ପୁଅ, ଦେଖିବୁ ତ ଜଡ୍ଡା ମାଛ ଭଳିଆ ହଉଥିସନ୍। ବୋଲେ ଚିହ୍ନି ପାରବ। ହଁ, ହଁ। ହେନ୍ତା ସମୟକେ ଗାନ୍ଧାରୀ 16-17 ବର୍ଷ ହଉଥାଏ, ସାଙ୍ଗ ସହେଲି ଧରିକରି ଜଙ୍ଗଲ ଆଡ଼େ ଦିନଟେ ବୁଲି ଗଲା। ଯେତେବେଳେ ଜଙ୍ଗଲ ଆଡ଼େ ବୁଲି ଯାଇଛେ, କଇଁଛ 100ଟା ଅଣ୍ଡା ଦେଇଛେ। କଇଁଛ 100ଟା ଅଣ୍ଡା ଦଉଛେ। କେଛୁ, କେଛୁ, 100ଟା ଅଣ୍ଡା ଦେଇଥିଲା। ବେକାର ହେଇଗଲା, ତେନେ ଆମେ କୁକୁରା ପୁଷବାର ମୋର ବେକାର ହେଇଗଲା। କେନ୍ତା? ମୁଇଁ ଏଥର କେଛ ପୁଷି ବସିମି, 100-100ଟା ଅଣ୍ଡା ଖାଇମି ବୁଆ। ତୁଇ ଏର୍ରା କେଛ କେନ୍ଟା ଆର୍ ମାଇ କେଛ କେନ୍ଟା ଜାନବୁ ଭାଇ? ମରାଟା ବି ଦେ ବଲମି। ହଁ, ମରାଟାକେ ବି ଦେ। ନାଇଁ, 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 ବଢ଼ିଆ ବୁଝଉଛୁ। ବାବୁରେ, କେଛ 100ଟା ଅଣ୍ଡା ଦେଇଥିଲା ଯେ, ଗାନ୍ଧାରୀ କେନ୍ତା କରେ ଜାନଛ? ସେ 100 ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ଆନି ଉତ୍କି ଉତ୍କି, ଉତ୍କି ଉତ୍କି ସବୁ ଅଣ୍ଡାକେ ମାରିଦେଲା। ବେକାର ହେଇଗଲା। ମୁଇଁ ଯାଇଥିଲେ ଅମଲେଟ ବନେଇ କରି ହେଲେ ଖାଇ ଦେଇଥିଲି। ହଁ, ହଁ, ତୁଇ ହେ ଗାନ୍ଧାରୀ ସାଙ୍ଗେ ଯାଇଥିତୁ ବନି। ବାବୁରେ, ତ ସେ 100 ଅଣ୍ଡାକେ ଯେତେବେଳେ ମାରିକିରି ବିଦରେଇ ଦେଲା, ହଁ, ହଁ। କେଛ ସେ ଆଡ଼ୁ ଆଏଲା ଆର୍ ଦେଖିଦେଲା, ଏ ତାର 100ଟା ଅଣ୍ଡା ଗାନ୍ଧାରୀ ମାରିକିରି ବିଦରେଇ ଦଉଛି। ହେ ଭଗବାନ। ଗାନ୍ଧାରୀକେ ଅଭିଶାପ ଦେଇଥିଲା। କାଁ ବୋଲି? କେଛ ଅଭିଶାପ ଦେଲା ରେ ଗାନ୍ଧାରୀ। ହଁ। ହେ ମୋର୍ 100ଟା ଅଣ୍ଡା, ମୋର୍ 100ଟା ପିଲା ପାଇଥିତି ମୁଇଁ। ହେ ମୋର୍ 100 ପିଲାକେ ମୋର୍ ଆଖି ସାମନାରେ ତୁଇ ମାରିଦେଲୁ। ଯା, ତୋତେ ଅଭିଶାପ ଦଉଛେ, ତୋର୍ କୁଳରେ ବି 100ଟା ପୁତ୍ର ଜନ୍ମ ହେବେ। ହେଲେ ଗୁଟେ ପିଲାକେ ବି ବଞ୍ଚେଇ ନି ପାରୁ ବୋଇଲେ। ତୁଇ ଯେନ୍ତା ମୋର୍ ପିଲାମାନକୁ ମାରିଦେଲୁ, ତୋର୍ ପିଲାମାନକୁ ଆର୍ ଜଣେ ମାରିଦେବା ବଏଲା। ବାବୁ, ହଁ। ଦୁର୍ଯ୍ୟୋଧନ ମାନେ 100 ଭାଇ, ହଁ। ହେ ମହାଭାରତ ଯୁଦ୍ଧରେ ଗୁଟେ ହେଲେ ବଞ୍ଚିଲେ କେଁ? ଆର୍ କାହିଁ ବଞ୍ଚିବେ? ହେତିର୍ କୁନୁ ଯେ ପାଞ୍ଚେ ପର ମନ୍ଦ, ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ ବଏଲା। ଯେ ଥାଏ ପର ନଟ ଖୁଟେ, ତାକୁ ଗୋବିନ୍ଦ ମାରନ୍ତି କପଟେ। ବାବୁରେ, ପଜାଡ଼ିଆ ନି ହୁରବୁ କାହାକେ। ହଁ, ହଁ, ହଁ। ସାମନା ସୁମନି। ବେଶ। ଯାହା ହେବା ହେଇଯିବା। ହେଇଯାଉ। ବାବୁରେ, ହଁ। ତେଣୁ କରି କାଣା ହେଇଛେ ଜାନିଛ? କାଣା ହେଇଛେ? ଯୌବନର ଗରବେ ଗାନ୍ଧାରୀ ମାଲା, କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ସେତୁ ଲାଗି ବୋଲି ତାର 100 ପିଲା, ମଲେ ହେ ମହାଭାରତ ରେ ବାବୁ, ମଲେ ହେ ମହାଭାରତ। ଦେଇଥିଲେ ପାଇ ବୁଣିଥିଲେ ଦାଇ, ଦେଇଥିଲେ ପାଇ ବୁଣିଥିଲେ ଦାଇ ରେ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ଦେଇଥିଲେ ପାଇ ଆର୍ ବୁଣିଥିଲେ ଦାଇ ରେ, ବୁଣିଥିଲେ ଦାଇ, ବୁଣିଥିଲେ ଦାଇ। ଟିକେ ବୁଝି ନି ପାରଲି। ଦେଇଥିଲେ ପାଇ ବୁଣିଥିଲେ ଦାଇ। ହେଟା ଟିକେ ବୁଝି ନି ପାରଲି। ବୁଝି ନି ପାରଲ? ଆହା। ଦିନଟେ କାଣା ହେଇଥିଲା? କାଁ ହେଇଛେ? କୃଷ୍ଣ ଦ୍ୱାରିକାରେ ଅଷ୍ଟପାଟ ବଂଶୀ ରଖିଥିଲେ। ଆଚ୍ଛା। ଅଷ୍ଟପାଟ ବଂଶୀ ବୋଇଲେ ବୁଝି ପାରଲ? ଟିକେ ବୁଝି ନି। କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। କୃଷ୍ଣଙ୍କର ଆଠଟା ସ୍ତ୍ରୀ? ହଁ। ହେଥିର୍ ଲାଗି ପିଲା ଶୁଖି ଗଲୁ ନ। ବାବୁ, ହେନ୍ତା ନୁହେଁ ସେ। କୃଷ୍ଣଙ୍କର ଆଠଟା ସ୍ତ୍ରୀ ଯେତେବେଳେ ଥିଲେ, କୃଷ୍ଣ ପରୀକ୍ଷା କଲେ ଯେ ମୋର ଆଠଟା ସ୍ତ୍ରୀ କିଏ କେତେ ମତେ ଭଲ ପାଉଛେ, ଟିକେ ଦେଖସି ତ ପରୀକ୍ଷା କରି ବୋଇଲେ। ଆର୍ କୃଷ୍ଣ ତାର ଚିହ୍ନିଆ କୁଟକେ ଟିକେ କାଟିଦେଲେ, ଆର୍ ଯାଇକିରି ସିଂହାସନେ ବସିଛନ୍। ରକ୍ତ ଇଆଡ଼େ ବହି ପଡୁଛେ। ଖୁନ୍ଦା ଖୁନ୍ଦି ହଉଛନ୍, ଯା ଲୋ ଟିକେ ତୁଇ ଯା। ସେ ବୋଲଛେ, ଯା ଲୋ ଟିକେ ଯା, କେହେ ନି ଯିବାର ପାଖକେ। ବୋଲେ ତମର ଆଠଟା ସ୍ତ୍ରୀ କେହେ ନି ଯିବାର? କେହେ ନି ଯିବାର ପାଖକେ। ଇ ସମୟରେ ଦ୍ରୌପଦୀ ଦେଖା ପାଇଗଲା। କାଁ ହେଲା ମୋର ଭ୍ରାତାଶ୍ରୀ ବୋଲିକି ଦ୍ରୌପଦୀ ପଲେଇ ଗଲା, ଆର୍ ତାର କାନି ପନତକେ ଚିରି କରି କୃଷ୍ଣଙ୍କର ଚିହ୍ନିଆ ଗୋଟେ ବାନ୍ଧି ଦେଲା। ବୋଲେ ଚିରିକରି ବାନ୍ଧି ଦେଲା। ହଁ, ହଁ। ବାବୁରେ, ହେ ଟିକେ ବସ୍ତ୍ର ଦେଇଥିଲା ବୋଲି ଦ୍ରୌପଦୀ ଦୁଶାସନ ଉଲଗ୍ନ କଲା ବେଲେକେ ସେଇ ଦ୍ରୌପଦୀକେ କୋଟି ସହସ୍ର ବସ୍ତ୍ର କୃଷ୍ଣ ପ୍ରଦାନ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଝି ପାରଲ? ହେଥିର୍ ଦେଇଥିଲେ ପାଇ ଆର୍ ବୁନିଥିଲେ ଦାଇ। ତୁଇ ଟଙ୍କାଟେ ଖର୍ଚ୍ଚା ନି କରବାର, ମୁଇଁ କାଣା ତତେ ଖର୍ଚ୍ଚା କମି? ନାଇଁ ପିଲା। ତ ପିଲା। ହଁ, କହ। ଦେ ହୋ ଟଙ୍କା 10ଟା। ପିଲା, ହଁ। ମୁଇଁ ତତେ 20 ଟଙ୍କା ଦଉଛେଁ। ହଁ। ମତେ 20 ଲାତ ଦେବୁ। ଓହୋ, ବୋଲେ ଦ୍ରୌପଦୀକେ କୃଷ୍ଣ ଟିକେ ବସ୍ତ୍ର ଦେଇଥିଲେ ବୋଲି କୋଟିଏ ସହସ୍ର ବସ୍ତ୍ର ପ୍ରଦାନ କରିଥିଲେ। ଆଉ ମୁଇଁ 20 ଟଙ୍କା ଦଉଛେଁ, ମତେ 20 ଲାତ ନି ଦିଏ। ତୁଇ ପଜାଡ଼, ପଜାଡ଼ ପଡ଼ବା ଦେଖବୁ। ପଜାଡ଼ମି କା, ଲାତ ମାରବୁ କା? ଆର୍ କାଣା ସେ କଲିଯୁଗ ପରେ ବବା ଏଇଟା? ଇ କଲିଯୁଗ ନୁହେଁ, ସେ ସତ୍ୟ ଯୁଗ ଥିଲା। ବେକାର ହେଇଗଲା। ସତ୍ୟ ଯୁଗରେ ସତ୍ୟ ଧର୍ମ ଥିଲେ ବାବୁରେ, ଏଇଟା କଲିଯୁଗ, ଇନେ ପାପ ଭରିଛେ କେତ୍ରି କେତେ। ଆରେ ସେ ସତ୍ୟ ଯୁଗରେ ଚାରି ପାଦ ସତ୍ୟ ଥିବା ହେତୁ ଆଚ୍ଛା। ଭଗବାନ, ଭକ୍ତ ଏବଂ ଦାନବ ଚାରି ଚାରି ଅକ୍ଷରରେ ଜନ୍ମ ହେଇଛନ୍। ସତ୍ୟ ଯୁଗ ଚାରି ଅକ୍ଷର। ଯୁଗ ଚାରିଟା ଅକ୍ଷର। ସେନେ ଭଗବାନ କିଏ? କିଏ? ନରସିଂହ। ଆର୍ ଦାନବ କିଏ? ଦାନବ ଯେ ହିରଣ୍ୟାକ୍ଷ। ତାଙ୍କର ସେ ଭକ୍ତ ପ୍ରହ୍ଲାଦ। ଚାରିଟା। ଚାରି ଚାରିଟା ସତ୍ୟ ଥିଲା ବୋଲି ଚାରି ଅକ୍ଷରେ ଭଗବାନ, ଭକ୍ତ ଏବଂ ଦାନବରେ ଜନ୍ମ ହେଲେ। ଆଚ୍ଛା, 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 ଆଚ୍ଛା। ପୁଣି ତ୍ରେତୟା ଯୁଗ ଆସଲା। ହଁ, ତ୍ରେତୟା ଯୁଗରେ ଗୁଟେ ପାପ ହେଇଗଲା ବୋଲି ସେନେ ଫେନ୍ ଭଗବାନ, ଭକ୍ତ ଏବଂ ଦାନବ କରି ଆଚ୍ଛା। ସେନେ ଫେନ୍ ଜନ୍ମ ହେଲେ ତିନି ତିନି ଅକ୍ଷରରେ। ବୋଲେ ତିନିଟା ଅକ୍ଷର ଲେଖା। ହଁ, ହଁ। ବୋଲେ କେନ୍ତା କେନ୍ତା ସେଟା? ଶ୍ରୀରାମ। ଶ୍ରୀରାମ, ହଁ। ତିନିଟା। ହଁ। ତାଙ୍କର ଭକ୍ତଙ୍କର ନାମ ହେଲା ମାରୁତି। ମାରୁତି। ତିନିଟା। ଆର୍ ଦାନବ? ରାବଣ। ବାବୁରେ, ତ ଏନ୍ତା ଦ୍ୱାପର ଯୁଗରେ ବି ଜନ୍ମ ନେଲେ କୃଷ୍ଣ। ତାଙ୍କର ଦାନବର ନାମ ହେଲା କଂସ, ଭକ୍ତର ନାମ ହେଲା ଯେ ରାଧା। ରାଧା। ହଁ। ବାବୁରେ, ଏଇ କଲି ଯୁଗରେ ତିନି ପାଦ ପାପ ଏବଂ ଏକ ପାଦ ସତ୍ୟ। ତେଣୁକରି ଭଗବାନ କି କୌଣସି ଦେବୀ ମନ୍ଦିରକେ ଦେଖିବୁ, ଦୁହି ପାହା ନି ରଖନ୍, ଗୁଟେ ପାଦ ଉପରେ ରଖିଥିସନ୍। ହଁ, ବାବୁରେ, ତ ଏକ ପାଦ ସତ୍ୟ ଅଛେ ଆର୍ ତିନି ପାଦ ମିଛ ଅଛେ। କେନ୍ କେନ୍ ନା ସେଟା? ଭଗବାନ କିଏ, ଭକ୍ତ କିଏ? ହଁ। ଭଗବାନ ହଉଛି ଓମ୍। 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 ଆରୁ ତାକର ସେମାନେ? ତୁ। ଆରେ ଭକ୍ତ ହଉଛେ ତୁ। ଆର୍ ଦାନବ? ଓମ୍। ଦାନବ। ଦାନବ। ମୁଁ। ତମେ? ହଁ। ଆରେ କଲି ଯୁଗେ ଯଦି ମୁଇଁ ବୋଇଲୁ ବୋଲେ ସରିଗଲୁ ଯେ ସେଟା। ଓ, ମୁଁ ବୋଇଲା କେ ଇଟା ବାହାରି ପଡଲା କାଁ ହେଲେ ବୋଲୁଥିଲି ନ। ହେନ୍ତା ନି କହ ତ, ରାବଣ ବୋଲୁଛ ବୋଲେ, ସୀତାକେ ରାବଣ ବିହା ହେଇଥିଲା କି? ବାବୁରେ, ସଖା, ବାବୁରେ, ତ ସଖା, ଭାଇଟେ ଆମର ପଚରେଛନ୍। କାଁ ବୋଲେ ଜାନଛ? ରାମଚନ୍ଦ୍ର ସୀତାକେ ଛାଡ଼ି କରି ଆଗରୁ କାହାକେ ବିହା ହେଇଥିଲେ? ସୀତାକେ ଛାଡ଼ିକି ବୋଲେ ଆଗରୁ କାହାକେ ବିହା ହେଇଥିଲା? ହଁ, ହଁ। ହେଇଥିବା ବୁଆ, ପଚରେ କେନା ହେଲେ କାଇଁ ହୋ? କାଇଁ ନାଇଁ, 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 ପଚରାବାକେ ନି ପଡ଼େ, କହିଦେମା। ବାବୁରେ, ଆ ଶୁଣ, ଶୁଣ, ସୁଜ୍ଞଜନ, ଆଜ୍ଞା ଦେଇ କରି ମନ। ଆହା ରାମାୟଣ କଥା ଗୀତା କରିବି ଗାୟନ। ଆହା ଦିନେ କୈକେୟୀ ବସତେ ଅନ୍ନ ପ୍ରସାଦକୁ। ଆଗ ଖୁଆଉଥିଲେ କୂଳରେ ସେଇ ଶ୍ରୀରାମଙ୍କୁ। କୈକେୟୀ ରାମଚନ୍ଦ୍ରକୁ କୂଲେ ଧରିଛନ୍। ଆର୍ ସେ ଭୋଗ ଯେନ୍ ଲଗେଇଥିଲେ, ସେ ପ୍ରସାଦ ରାମଚନ୍ଦ୍ରଙ୍କୁ ଖୋଉଛନ୍। ଏଇ ସମୟରେ କାଣା ହେଲା? ଆହା, ନାରଦ ଶୁଣ ସତେ ରାବଣକୁ ଯାଇ। ଆହା, କହିଲେ ବାରତା ଶୁଣ ଆହେ ଗୋସାଇଁ। ଆଗୋ ରାମଚନ୍ଦ୍ରଙ୍କ ପ୍ରସାଦ ଯଦି ତୁ ଖାଇବୁ, ଆହା, ତୃପ୍ତି ହୋଇ ଯୁଗେ ଯୁଗେ ତୁ ବଞ୍ଚିବୁ। ନାରଦ ଯାଇକିରି କହେଲେ ରାବଣକୁ, ହେ ରାବଣ, ତୁମେ ରାମଚନ୍ଦ୍ର ଯେନ୍ ଖାଉଛନ୍ ଅନ୍ନ ପ୍ରସାଦ କିମ୍ବା ସେଇ ଭୋଗ, ସେଇ ଭୋଗକେ ଯଦି ଗୁଟେ ହେଲେ ତୁଇ ଖାଇଦେଲୁ ବେଲେ ଅମର ହେଇଯିବୁ। ତୁଇ ତ ତୃପ୍ତି ହେଇଛୁ ବାବୁରେ, ତ ସାରା ଜୀବନ ତୁଇ ରାବଣ ହେଇକରି ଅମର ହେଇଯିବୁ ବେଲେ। ରାବଣ ଲୁଭେ କେନ୍ତା କଲା ଜାନଛ? ଆଗୋ ଛଦ୍ମ ବେଶ ଧରି ରାବଣ ଆସିଲା ସେଠାକୁ। ଛଦ୍ମ ବେଶ ବେଲେ ମୁଇଁ ନାଇଁ ଜାନେ। ଛଦ୍ମ ବେଶ ବେଲେ ବାବୁରେ, ଆରେ କାକ ରୂପ ଧରି ଆସିଥିଲା ସେଠାନକୁ। ଆଗୋ ଖାଇଲା ବେଲେ ପ୍ରସାଦ ନେଲା ମୋହି ତାଙ୍କୁ। ଆଗୋ ତହୁଁ ରାମଚନ୍ଦ୍ର ସତେ କାକ ରୂପ ହେଲେ। ତା ପଛେ ପଛେ ଗୁଡ଼ାଇ କିଛି ଦୂର ଗଲେ। ବାବୁରେ, ରାବଣ କେନ୍ତା କଲା ଜାନଛ? କେନ୍ତା କରି ନେଇ ପାରମି ବଏଲା। କେନ୍ତା କରି ନେଇ ପାରମି ଏଥିରକେ ବୋଲଛେ, କାକି ରୂପ ଧାରଣ କଲା। କାକି ମାନେ ମାଇ କୁଆ। ମାଇ କୁଆକେ କାକି ବୋଲସନ୍। କାକି ବୋଲସନ୍। ବାବୁରେ, ତ ସେ କାକି ରୂପ ଧାରଣ କରି କରି ଯେନ୍ ରାମଚନ୍ଦ୍ର ଖାଉଥିଲେ ସେ ଭୋଗ ଟୋପକିରି ବେଟିକିରି ଉଡ଼ିକିରି ପଲେଇ ଗଲା। ରାମଚନ୍ଦ୍ର ଯୋଗାରୂଢ଼ ପୁରୁଷ, ସେ ଅନ୍ତର୍ଯ୍ୟାମୀ ପୁରୁଷ, ପୁଣି ଛଦ୍ମ ବେଶରେ କାକ ରୂପ ଧାରଣ କଲେ ଆର୍ ପଛେ ପଛେ ଗୁଡ଼ାଲେ ବୋଲଛନ୍। ଅର୍ରା କୁଆ ହେଇ ଦବଡ଼ାଲେ। ଦବଡ଼ାଲେ, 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 ସେ ଅନ୍ନ ପ୍ରସାଦ ଯେନ୍ ନଉଥିଲା ଟୁଣେ, ଖାଇ ନାଇଁ ପାରଲା, ତଲେ ପଡ଼ିଗଲା। ତଲେ ଏଥିରକେ ପଡ଼ି ଯାଇଛେ। ଦବଡ଼େ, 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 ଦବଡ଼େ କିଛି ଦୂର ପଲେଇ ଗଲେ। ସେ ଜାଗାରେ ତାଙ୍କର ଦୁହି ଲୋକଙ୍କ ପ୍ରେମ ହେଇଗଲା। ପ୍ରେମ ହେଇଗଲା। ବାବୁରେ, ଆଗ ପ୍ରଥମ ସ୍ତ୍ରୀ ରାବଣ ତାହାଙ୍କୁ ଯେ କହି। ଆଚ୍ଛା। ଆଗ ଛଦ୍ମ ବେଶେ ରାମଚନ୍ଦ୍ର ମିଲନ କରଇ। ଆଗ ତା ଗର୍ଭରୁ କୋଇଲି ଯେ ହୋଇଲା ଜନମ। ଆଗ ଦାଣ୍ଡି ରାମାୟଣ ଅଛି ଏହାର ପ୍ରମାଣ। ବାବୁରେ, ତେଣୁକରି ରାମଚନ୍ଦ୍ରଙ୍କ ପ୍ରଥମ ସ୍ତ୍ରୀ ହେଲେ ରାବଣ। ରାବଣ। ସେ ଛଦ୍ମବେଶରେ କାକି ରୂପ ଧାରଣ କରି ଆସିଥିଲା ବୋଲିକିରି ରାମଚନ୍ଦ୍ର କାକ ହେଲେ, ତାଙ୍କ ସାଙ୍ଗେ ମିଳନ ହେଲା ଏବଂ ସେଇ ଗର୍ଭରୁ, ସେଇ କାକି ଗର୍ଭରୁ ଜନ୍ମ ହେଲା କୋଇଲି। କୋଇଲି। ବାବୁରେ, ଏଟା ଦାଣ୍ଡି ରାମାୟଣ କଥା। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ, ଆହା ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କ୍ଷମା ହୋଇ ଦୁଃଖୀ ନାରାୟଣ ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ବତ। କେନ୍ତା କଲେ ବୋଲଛ? ହଁ, ହଁ। ପିଲା, ଆମେ ସେତା ଗୁଟେ ଡାକମା ବୋଲଛେ। ସେତାକୁ ବେଲେ? ସେ ଆମର ଦୂତୀ ବୁଢ଼ୀକେ। ଗୋପପୁର? ହଁ, ହଁ। ଉଦ୍ଧବର ମା ତ? ହଁ, ହଁ। ଦୂତୀ ଘରେ ନାଇଁ ଆସ। କେନ୍ତା? ଧୁକା ବର୍ଷାକେ ବଡ଼ା ଡର ହେଇଟା। ଧୁକା ବର୍ଷା ଡର? ହଁ, ହଁ। ନାଇଁ ଆସନ୍ ବୋଲଛ? ନାଇଁ ଆସନ୍। ଏ ବୁଆ, ଧୁକା ବର୍ଷା। ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆରେ ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆରେ ହେତେ ଦେଲେ ଫର୍ମି ଦେଉଛେ ରାତି ଗୋ। ଏ ସତେ ହେତେ ଦେଲେ ଫର୍ମି ଦେଉଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ତ ଆସ, ଆସ ମୋର ଦୂତୀ। ଆଗୋ ଧାଜଗୁରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲା ଯେନ୍ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ନେଉଥା ରେ, ପତ୍ରୀ ମାଲି ତାର ଝଲ କରୁଥା। ଏ ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ହେ ଯଦି ହଁ କରତା ବୋଲେ ମୁଇଁ ତାକେ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ତାର ଘରେ ମୁଇଁ ହଲିଆ ରହେତି। ତମେ ବି ଯଦି ହଁ ବୋଲତ ବୋଲେ ମୁଇଁ ତମର ପଛଲିଆ ଖା ଜାତି। ମୁଇଁ ହଁ ବୋଇଲେ ମୋର୍ ପଛଲା ଯିବୁ? ହଁ। ମୁଇଁ ହଲିଆ ଯିମାର୍, ତତେ ପଛଲା ନେବି, କାଣା ହେବା? ତମେ ଯାହା କମାବ ସବ୍ ମୁଇଁ କୁଟମି। ହଁ, ହଁ। ବଢ଼ିଆ, ବଢ଼ିଆ। ହଁ। ବାବୁରେ, ହଁ। ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ମୋର ଦୂତୀ। ଆଗୋ ସାଙ୍ଗ ସାଥିର ଭେଲିରେ ଥାଗି ଗୋ, ମୁଲକି ହସେ ମୋର୍ ରାଧିକା ରାଗି ରେ, ଭାବୁଛେ ନା ମୋର୍ କର୍ମେ ନାଇଁ। ଆସ ଦୂତୀ ଗୋ ନବ ଜାଗି ଗୋ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ରେ, କାକେ କହେମି କଥା ଜାଗି। ଏ ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଭାବୁଛେ ରାତି ଗୋ। ଆରେ ଉଗ୍ରସେନ ବସି ଭାବୁଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, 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 ଆସ ମୋର ଦୂତୀ। ବାବୁ, ଏନ୍ତା କି ସକାଲ ପାଇଗଲେ ବି ନି ଆସନ୍ କାଁ ସେ? ନାଇଁ ଆସନ୍। କେନ୍ତା ପଦରେ ଡାକଲେ ଆସବେ? ଟିକେ ଭଡ଼ଭଡ଼େଇ କି ଡାକୁଛେ, ତଡ଼ବଡ଼େଇ। ତଡ଼ବଡ଼େଇ କିରି ଆବେ। ଦୂତୀ ଘରେ ମହାନ ନଟ ଖୁଟେନ୍ଟା, ଆଘ ଟୋପ ଟୋପ ଆଉଥିଲେ, ଏବେ ବନେ ତେଲ ଦେଲେ ଯାଉଛନ୍। 2-4 ଗିନା ତେଲ ଲାଗି ଯାଉଛେ। ବାବୁରେ, ସଖା, ଆରେ ପହେଲା ପହେଲା ଡାକୁଥିନି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଆଚ୍ଛା, ଯୋଉ ଥିଲା, ଯୋଉ ଥିଲା। ହାଁ? ୟଙ୍ଗ। ବାବୁରେ, ଆରେ ଦୁଇ ନମ୍ବର ଥର ଡାକ ଦେଲାକେ କୋଦମ ତଲକେ ଆଲା, କୋଦମ ତଲକେ ଆଲା। ଇହାଦେ ଗୁରି ଯେତେ ଡାକଲେ ଇ ବଡ଼ା ଇଗ୍ନୋର ମାଏଲା, ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। ପାଠ ପଢ଼ିଥିଲେ କାନ ରିପ୍ଲାଏ ଦେତା? ହେ ତ ପାଠ୍ ନାଇଁ ପଢ଼ି, କେନେ ମେମେ କୁହାଲେ ପାଠ୍ ପଢ଼ିଥିଲା, କାଣା କରି ପିଲେ ଦେବା? ଛେଲ୍ ଚରେ ଚରେ ଦିନ ଯାଇଛେ ବୋ। ଛେଲ୍ ଚରେ ଚରେ ଦିନ ଯାଇଛେ। ହେଲେ ଏଡ଼େ ଫୋନଟେ ଧରିଥିସନ୍ ସଖା। ହେ, ଫୋନ ଧରିଲେ ହେଲେ କାଁ କରୁ ରେ ବୁଆ? ହଁ। ୟୁଟ୍ୟୁବ ଖାଲି ଡାଟା ଅନ୍ କରିଦେ, ୟୁଟ୍ୟୁବ ମାରିଦେଲୁ ବୋଲେ ଯେନ୍ଟା ବୋଲେ ସେଟା ବାହାରି ପଡୁଛେ। ଓହୋ, ଜାଣା ବାରି ତାଣା ବାହାରି ପଡୁଛେ ବୋ। ହଁ, ପିଲା। ହଁ, ବାବରେ। ହଁ। କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? ଝାଡ଼ା ହେଇଗଲା ଦୂତୀ କେ କାଏଁ, ଝାଡ଼ା ହେଇଗଲା, ବନକେ। ତତେ ଉଷୋ କଷା ନାଇଁ ଦେଲା ଆମେ ଥାନା। ବାବରେ, ଆରେ ପହେଲା ପହେଲା ଡାକୁଥିନି ଯେ, ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଆର୍ ଦୁଇ ନମ୍ବର ଥର ଡାକ ଦେଲାକେ, କଦମ ତଲକେ ଆଲା, କଦମ ତଲକେ ଆଲା। ପହେଲା ପହେଲା ଡାକୁଥିନି ଯେ, ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଦୁଇ ନମ୍ବର ଥର ଡାକ ଦେଲାକେ, କଦମ ତଲକେ ଆଲା, କଦମ ତଲକେ ଆଲା। ଏ ଦେଖୁନି, ଯେତେ ଡାକଲେ, ଏ ବଡ଼ା ଇଗ୍ନୋର ମାରଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? ଏ କାଣା ଖାଇ ଗଲା, କାଣା ଖାଇ ଗଲା, କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? ଆରେ ବାବୁ ସୁନା ବୋଲି କହି କହି କରି ସଜନୀ ରେ ସଜନୀ। ଆରେ ମଉକା ଦେଖି ମୋର ଫାଇଦା ଉଠାଲା। ରାନୀ କରି ଯେତେ ରଖିଥିନି ହେ ପୁଟକି କେ ଯତନ ଥି ମୁଇଁ ଯତନ ଥି। ଆରେ ଦୁହି ଗାଲେ ଚୁନା ମୋର ଲଗେଇ ଦେଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ଭାବଲା ସଜନୀ ବିଲକୁଲ ନାଇଁ ଆଏଲା। କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? ବାବୁରେ, ଆମର ସେ ପୁରୁଣା ଶିଶୁପୁତ୍ର ଏବଂ ସେ ପ୍ୟାନ୍ସି ଆମର ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପର ମାୟା ଦେଇଥାନ୍ତୁ ଆନନ୍ଦେବାନ। ସେଇ ମା ଶ୍ରୀ ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତୁ ଆନନ୍ଦେବାନ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ନିଅନ୍ତୁ ଆନନ୍ଦେବାନ। ଆଭି ଏକବାର ଆସରେ କପରା ଦୂତିକା ନାରୀ, ଆସର କରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା, ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ହେଲା କାମ ବାଣୀ। ମୋହନରେ ଆଶା ଦୂତି ଚତୁରୀ, ଦୂତି ଚତୁରୀ, ଦୂତି ଚତୁରୀ। ଏ ମତେ ଅନଙ୍ଗ ହେଲା ଭଗାରୀ ଦୂତି ଚତୁରୀ। ସଖା, ଯଦି ଦୂତି ଘରେ ଆସବେ, ମତେ କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବଲବ ଜାନଛ ଦା? ମୁଇଁ ଆର୍ କାଁ ବଲମି, ବାବୁ ଡାକୁଥିଲେ ବଲମି। ଆରେ ଗୋପପୁର ତମର ସେ ରସିଆ ଡାକୁଥିଲେ ବଲବ। ରସିଆ? ହଁ, ହଁ। ବୋଲେ ଜାନବେ? ରସିଆ ବୋଲେ ମତେ ନା ବୁଝସନ୍ ଗୋପପୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ରସର କେ ଦିରେ, ଏ ରସ କେ ରସିଆ ଚିହ୍ନେ ଉଷ କେ ଗୁନିଆ ରେ, ଉଷ କେ ଗୁନିଆ। ଏ ରସ କେ ରସିଆ ଚିହ୍ନେ ଉଷ କେ ଗୁନିଆ। ଆର୍ ସୁନା କେ ସୁନାରୀ ଚିହ୍ନେ ଜିରାର ଭିତରେ ଧନିଆ। ଆର୍ ସୁନା କେ ସୁନାରୀ ଚିହ୍ନେ ଜିରାର ଭିତରେ ଧନିଆ। ଆର୍ ରସାଲିରେ ମଞ୍ଚିସି ରସିଆ। ଆର୍ ରସାଲିରେ ମାଚିସି ରସିକା, ଏ ସତେ ପଡ଼ିଗଲେ ଛିନା କାଏ ରସର କେଲିରେ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୂତୀ ଗୋ, ଆର୍ ଭାଙ୍ଗି ଆନ ଜାମୁ ଡାଳ ଦୂତୀ ଗୋ, ଏ ମତେ ଧୁକି ଦେବ ଛାଲ କାଏ ରସର କେଲିରେ।